ଶ୍ରୀ ଶ୍ରୀ ହରି ହରି। ଇମା ମାତଞ୍ଚ ସ୍ୱର୍ଗ ପିତାଞ୍ଚ ପରମେଶ୍ୱର ସାକ୍ଷାତେ କମଳା ଦେବୀ ଗୋ, ମମ କଣ୍ଠି ବିଜୟ କର। ହେ ପ୍ରଭୁ, ମମ କଣ୍ଠି ବିଜୟ କର। ଏ ଗାଇବି ବୋଲି ହରିବଂଶ ଗୀତ, ବୋଲିଛି ଶାରଦା ମୁହିଁ ବାଲୁତ। ଇମା ଗାଇବି ବୋଲି ହରିବଂଶ ଗୀତ, ବୋଲିଛି ଶାରଦା ମୁହିଁ ବାଲୁତ। ଏ ତୋ କୃପା ହେଲେ କରିବି ପ୍ରକାଶ, ମୋ କଣ୍ଠେ କମଳେ ଆସୀନ ବସ, ପଦେ ଉଠିବ। ଆସିଲା ପଦ ଦେବ ବତାଇ ଗୋ ମହାମାଇ ଗୋ ମହାମାଇ। ପ୍ରଭୁ ମୋ ଠାରେ ସୁଦୟା ହୋଇ ଗୋ ମହାମାଇ। ନା ଗୋ ମାମୁଁ। ହଏ। ମୁଇଁ କାହାକେ ଡାକଲେ ଶୁନବେ ଗୋ? ମାକେ ଗୋ। ମାକେ ଡାକଲେ ଶୁନବେ? ହଁ, ହଁ। ନା ଗୋ, ସତେ ଶୁନବେ? ହଁ ଗୋ। ନା ଧରି ଧରି କେତେ ମୁଇଁ ଅତା ହେଲିନ। ଦୁଃଖର କଥା କହେମି ବୋଲି ଡାକି ଥକି ଗଲିନ। ମା ତୋର ପାଦେ ଗୋ କରୁଅଛେଁ କୋଟି ଶରଣ। ଏ ନା ଧରି ଧରି କେତେ ମୁଇଁ ଅତା ହେଲିନ। ଦୁଃଖର କଥା କହେମି ବୋଲି ଡାକି ଥକି ଗଲିନ। ହେଲେ ତୋର ପାଦେ ଗୋ କରୁଅଛେଁ କୋଟି ଶରଣ। ହେଲେ ତୋର ପାଦେ ଗୋ କରୁଅଛେଁ କୋଟି ଶରଣ। କ୍ୟା ମାମୁଁ? ହଁ। ମା, ମୁଇଁ ଯାଉଛେଁ ସିନା। ମୋର୍ ଗୁହାରି ନାଇଁ ଶୁନଲେ। ନା ଗୋ, କହ ଗୋ। ଇମା ନା ଗାଧି କାଁ ପାଏସୁ? ହେଲେ ସବୁ କଥା। କ୍ୟା ମାମୁଁ? ହଁ। ହେ ମୋର ନାଟି ସୁକୁମାର ଗୋ, ମୋର ନାଟି ସୁକୁମାର। କମ୍ ନେଇ କି କବାନି ଗୋ ପରା ବୁଲା ସାର, ମୋର ନାଟି ସୁକୁମାର। ଆଜ୍ଞା ମାମୁଁ। ହଁ। ଆମର ପରାତି ବଡ଼େ କଥାତି ଗେଲେ ବହୁ ମୋର। ଦାଦା ମୋର ଚନ୍ଦ୍ର ବୀର ରହୁଛେ ଗଗଷ୍ଟର। ଖରା ମାସେ କେଁ କବାର, ଖରା ମାସେ କେଁ କବାର। ମା ଖରା ମାସେ କେଁ କବାର, ମଉଲ ବେଟା ସାର ମୋର ନା। ମୋର ନାତି ସୁକୁମାର ଗୋ ମୋର ନା। ଆଜ୍ଞା ମାମୁଁ। ହଁ। ମା, ଦେଖିଛୁ କାଁ ମୋର୍ ବହୁକେ? ତମର୍ ବହୁକେ ତାର୍ ନାଁ ନାଇଁ ଦେଖି। ମା, ଯଦି ଦେଖିଛୁ ବେଲେ, ହଁ, କହିଦେ। ନାଇଁ ଦେଖି। ମୁଇଁ ଯାଉଛେ ସିନା। ହଁ, ଯାଅ ସେ। କହିଦେବୁ ମୋର୍ ବହୁକେ। ହଁ, ହଁ। ଏ ହେ! ମହାକାଳୀ, କାଳୀ କେ ପାପହାରିଣୀ, ଧର୍ମାର୍ଥ ମୋକ୍ଷ ପ୍ରଦାୟିନୀ କାଳୀ ମା କାଳୀ କାଳୀ ନମୋସ୍ତୁତେ। ଆଗୋ ସମୁଦ୍ର ଜଲେ ଉଦ୍ଧରିଲ ଗଜ, ଶରଣ ତୁମକୁ ହେ ଚତୁର୍ଭୁଜ। ଶଙ୍ଖ ଚକ୍ର ଯେ ଗଦା ପଦ୍ମଧାରୀ, ଶଙ୍ଖ ଚକ୍ର ଯେ ଗଦା ପଦ୍ମଧାରୀ, ସାହା ହୁଅ ବଂଶୀ ବାଦନକାରୀ, ସର୍ବ ଘଟେ ଅଛ ପୂରି। ସରି ଯାଉଅଛି ମାୟା ଦୁନିଆରୁ ଦୀନବନ୍ଧୁ, ଦୀନବନ୍ଧୁ ହେ। ମୋତେ ସଙ୍କଟୁ କର ପାରି ଦୀନବନ୍ଧୁ ହେ। ନିଜ ମନ୍ଦିରୁ ବାହାର ବୃଷଭାନୁ ନନ୍ଦିନୀ, ନିଜ ମନ୍ଦିରୁ ବାହାର। କନେ କନା ଫୁଲ ଗଲେ ରତ୍ନହାର ଗୋ, ଗଲେ ରତ୍ନହାର। ଗଜଗମନୀ ନିଜ ମନ୍ଦିରୁ ବାହାର। ପିନ୍ଧିଅଛେ ପାଟ ଦିଶେ ଝଟ ଝଟ ଗୋ, ଦିଶେ ଝଟ ଝଟ। ଆଖିର କୋଣେ ବିଜୁଳି, ହସିନେ ମୁକୁତା, ଲାଡ଼ ଗେଲ କଥା, ମୋର ଲାଡ଼ ଗେଲ କଥା। ଜିତେ ରସିକ ଭଣି ନିଜ ମନ୍ଦିରୁ ବାହାର। ବୃଷଭାନୁ ନନ୍ଦିନୀ ନିଜ ମନ୍ଦିରୁ ବାହାର। ନାଲେ ମାମି। ହଁ। ଯାଉଁ ଯିମା ନ ବନି, ତୁମର ଦାଦା ନୁରୁଥିବେ। ଯା ଗୋ ମାମୁ। ମା, ଆମକୁ ନେଇ ଚାଲି ଯିମୁ ନ। ନା ଗାଁ, ଟିକେ ମତେ ଦରକାର ଗୋ ମୋ ଭାଞ୍ଜି। ନା ନା କହିଲେ ଆମକୁ ନେଇ ଛାଡ଼ବ ଗୋ। ହଏ, ହଏ। ମୋର ନାଁ ରାଧା, ମୋର ନାଁ ରାଧା ରାସ ଈଶ୍ୱରୀ। ସତ୍ୟ ଯୁଗେ ଲକ୍ଷ୍ମୀ ରୂପେ ବରୁଣ କୁମାରୀ। ତ୍ରେତା ଯୁଗେ ଭୂମି ସୁତା ସୀତା ମୋର ନାମ। ଦ୍ୱାପରେ ପଦ୍ମରୁ ଜାତ ଶୁଣ ପୂର୍ବ ଜନ୍ମ। ଦେବୀ ସରସ୍ୱତୀ ବୀଣା କରିଲେ ବାଦନ। ବୀଣା ସ୍ୱନେ ବିଷ୍ଣୁ ଯୋଗ ନିଦ୍ରା ହେଲା ଭଗ୍ନ। ବିଷ୍ଣୁ ଶାପେ ଗଉଡ଼ ଗୃହରେ ଜନ୍ମି ମୁହିଁ। ଗୋମାତା ଦୂତିକା ହରି ବଂଶର ତଏଇ। ନା ନନି। ହଁ। ଋଗ୍ବେଦରେ ପ୍ରମାଣ ଅଛି। କଣ? ଆରାଧୟତି ଇତି ରାଧା। ହଁ। ରା ରଶ୍ମି ତେଜ ଅଗ୍ନି ହେବାରୁ ଅଧିକା। ହଁ। ଦୁର୍ବାସା ଋଷି ମୋର ନାମ ଦେଲେ କି ରାଧିକା। ଆଚ୍ଛା, ଆଚ୍ଛା। ବିଷ୍ଣୁ ଅର୍ଦ୍ଧ ଚନ୍ଦ୍ର ସେଣେ ଅର୍ଦ୍ଧ ତେ କୃଷ୍ଣ। ସେ କୃଷ୍ଣ ଧାରା ହେତୁ ରାଧା ରସିକ ପ୍ରସନ୍ନ। ନାଲ ନନି। ହାଁ? ଯାଉଁ ଯିମା ନ, ତମର ଦାଦା ରିସ୍ମି ଆସନ୍। ହଏ, ହଏ, ମୋର୍ ଦାଦା ତ ଆଜି, ଯାଉଁ ଯିମା ଯାଉଁ। ଶାନ୍ତାକାରଂ ଭୁଜଗଶୟନଂ ପଦ୍ମନାଭଂ ସୁରେଶଂ ବିଶ୍ୱାଧାରଂ ଗଗନସଦୃଶଂ ମେଘବର୍ଣ୍ଣଂ ଶୁଭାଙ୍ଗମ୍। ନଟବର ଶ୍ୟାମ ଘନ କୃଷ୍ଣ କେଶବ ଅଚ୍ୟୁତ, କୃଷ୍ଣ କେଶବ ଅଚ୍ୟୁତ, କୃଷ୍ଣ କେଶବ ଅଚ୍ୟୁତ ଭକତ ଜୀବ ଜୀବନ ନଟବର ଶ୍ୟାମ ଘନ। ଗଳାରେ ବୟନ୍ତୀ ମାଲ, ଶିରରେ ଚନ୍ଦ୍ରିକା ଚୂଳ, ତ୍ରିଭଙ୍ଗୀ ଠାଣି ମୋହର, ବେନି ଚରଣେ ନୂପୁର। ମାୟାଧର ମନ ଚୋର, ମାୟାଧର ମନ ଚୋର, ମାୟାଧର ମନ ଚୋର, ମାୟାଧର ମନ ଚୋର, କଂସ ନିଧନେ ଜନମ ନଟବର ଶ୍ୟାମ ଘନ। ହସ୍ତରେ ଧରି ମୁରଲୀ ବନେ ଚରାଇ ବାଛୁରୀ। ଗଲେ ପିନ୍ଧି ବନମାଳ ସଖା ମୋହର ଗୋପାଳ। ନିରାକାର ନିରଞ୍ଜନ, ନିରାକାର ନିରଞ୍ଜନ, ନିରାକାର ନିରଞ୍ଜନ, ନିରାକାର ନିରଞ୍ଜନ ରସିକ ସାହୁ ରତନ ନଟବର ଶ୍ୟାମ ଘନ। ପରୀକ୍ଷା ବୋଲନ୍ତି ହେ ଶୁକ ଯତି, କହ କୃଷ୍ଣ ରସ ବୋଲିଛି ମତି। ଶ୍ରୀରାଧା ଶ୍ରୀକୃଷ୍ଣ ଲୀଳା ଚରିତ୍ର ଶୁଣିଲେ କର୍ଣ୍ଣ ହୋଇବା ପବିତ୍ର, କହୁଛନ୍ତି ଶୁକ ଯତି। ଅଭିମନ୍ୟୁ ସୁତ ଅତି ଆନନ୍ଦିତ ସୁଜନେ, ସୁଜନେ। ରାଧା କୃଷ୍ଣ ଭାବ ଭକ୍ତି ହେ ସୁଜନେ। ଗୋପୀ ମେଳେ ଦେଖି ରାଧିକା ରାଇ, ପ୍ରେମେ ହେଲେ ଭୋଳ ଜଗତ ସାଇଁ। ଗଲା କଥା ସବୁ ହେତେଇ ହେଲା, ଗଲା କଥା ସବୁ ହେତେଇ ହେଲା। ରାଧା କୃଷ୍ଣ ଗୋପେ କରିବେ ଲୀଳା ଯେ ଦୂତୀ ସଜିବେ କୁଟୁଣୀ। ତୁଳେ କୁଞ୍ଜେ କେଳି କରିବେ ଶ୍ରୀ ହରି ସୁଜନେ, ସୁଜନେ। ହୀନ ଟିକେ ସ୍ୱର ପଦ ଭଣି ହେ ସୁଜନେ। ଆରେ ବାବୁ ଢୁଲିଆ। ଏ ଆଜି କାଣା ହେଇଛେ ଜାନିଛୁ? କାଣା ହେଇଛେ ପିଲା? ଆଜି ଯମୁନା କୂଲେ ମୋର୍ ମାଇଁ ଘରକେ ଦେଖିଛେଁ। ହଁ, ହେ। ଯେ କେନ୍ତା କର୍ମା, ତୁଇ ଟିକେ ଡାକଲେ ଟିକେ ଭଲ୍ ହେତା ବୋ। ଡାକଦେବ। ଆସରେ ଗୋ ପର ଲମ୍ପଟି ନାରୀ, ସ୍ୱର୍ଗରେ ନାରଦ ଅଛନ୍ତି ଯେପରି। ସ୍ୱର୍ଗ ଭଲ ମନ୍ଦ ତାହାକୁ ଜଣା, ଗୋପର ବାରତା ତୁମକୁ ଜଣା ଗୋ, ଶତ୍ରୁ ହେଲା କାମ ବାରି। ବହନରେ ଆସ ଦୂତୀ ଚତୁରୀ, ଦୂତୀ ଚତୁରୀ, ଦୂତୀ ଚତୁରୀ, ଦୂତୀ ଚତୁରୀ। ମତେ ଅନଙ୍ଗ ହେଲା ଭଗାରୀ ଦୂତୀ ଚତୁରୀ। ଶ୍ରୀ ହରି। ଛାଡ଼ି ଦେ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ହେ ଗୁରୁଦେବ ମହେଶ୍ୱର, ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମଃ ନମଃ। ଆଗୋ କରୁଛି ପ୍ରାର୍ଥନା ହେ ତ୍ରିୟମ୍ବକ, କର କରୁଣା କିଞ୍ଚିତ ମାତ୍ରକ। ଅଧୀନ ମୁଁ ଅଟେ ରକ୍ଷକ, କରିବ ଦୟା ପାର୍ବତୀ ନାୟକ, କଣ୍ଠେ ଯାର ବାତ ଭୋକ। ତୁମର କଳ୍ମଷ ନାଶନ ନିମନ୍ତେ ଆସିଆନ ଶଙ୍କର ହେ ଶଙ୍କର। ତୁମର କରେ ପିନାକୀ ସାୟକ ଭୋଲାନାଥ ହେ। ନା ଗୋ ମାମୁଁ, ମୁଇଁ ତୋତେ କଥାଟେ ପଚରାମି ବୋଲଛେ ମାମୁଁ। କାଣା ପଚରାବ ଗୋ ଭାଞ୍ଜି? ଛୁଟିଆ କଥାଟେ। କାଣା କଥା ଏ? କାଁ କଥା ବେଲେ? ହଁ। ମତେ ଇନ ଦୁତିକା, ଦୁତିକା, ଦୁତିକା ବୋଲି କିଏ ଡାକ ଦଉଥିଲା ଜାନିଛୁ? ଆର୍ କିଏ ଡାକୁଥିଲା, ଆମର ସେ ମିଲୁ, ମିଲୁ। କେନ୍ ମିଲୁ? ସଗତ ଢିଲୁ। ସତେ? ହେ ଗୋ। ଆଗୋ ଦୁତି ଦୁତି ବୋଲି କିଏ ଡାକ ଦେଲା, ଝୁମୁରାଟା ଭାଙ୍ଗିଗଲା। ଦୁତି ଦୁତି ବୋଲି କିଏ ଡାକ ଦେଲା, ଝୁମୁରାଟା ଭାଙ୍ଗିଗଲା ରେ। ଏତେ ରାତି କିଏ ଡାକୁଛେ ମା କାନେ ଶୁଭିଲା। ଉଠୁଛେ ପଡୁଛେ ଛାତି ଗୋ ଶୁଇ ନାଇଁ ହେଲା। ଯେକାନି ମେଲୁଛେ ଅନ୍ଧାର ହେଇଛେ, ବୁଲୁଛନ୍ କଂସ ଡଗରା। ପଡ଼ିଗଲେ ଧରା କରିଦେବେ ସାରା, ମତେ ହେଲା ଗୁପାଗୁଲା। ଝିକାରି ମେଲୁଛେ ଅନ୍ଧାର ହେଇଛେ, ବୁଲୁଛନ୍ କଂସ ଡଗରା। ପଡ଼ିଗଲେ ଧରା କରିଦେବେ ସାରା, ମତେ ହେଲା ଗୁପାଗୁଲା। ଇମା ଛାତିଟା ମୋର ଚଲ୍ ଚଲ୍ କଲା ରେ। ଏତେ ରାତି କିଏ ଡାକୁଛେ ମା କାନେ ଶୁଭିଲା। ଉଠୁଛେ ପଡୁଛେ ଛାତି ମୋର ଶୁଇ ନାଇଁ ହେଲା। ନନ୍ଦର ପୁଅ କଲା କାହ୍ନୁ ଡାକୁଥିବେ ମତେ, ନେଇ ଗଲେ ନେଇ ଚଲେ ନ କହ ମାମୁଁ ସତେ। ନନ୍ଦର ପୁଅ କଲା କାହ୍ନୁ ଡାକୁଥିବେ ମତେ, ନେଇ ଗଲେ ନେଇ ଚଲେ ନ କହ ମାମୁଁ ସତେ। ଗୀତରେ ରସିକ ଲେଖିଦେଲା ରେ, ଏତେ ରାତି କିଏ ଡାକୁଛେ ମା କାନେ ଶୁଭିଲା। ଉଠୁଛେ ପଡୁଛେ ଛାତି ମୋର ଶୁଇ ନାଇଁ ହେଲା। ମାମୁଁ ଗୋ, ଯାଉଁ ତ ପିଲା ନିକେ ଯିମା। ଚାଲ ସେ। ରହ ତ। ହଁ। ଯଦି ନାଇଁ ବଲବେ ବେଲେ, ହଁ, ଆମର୍ ଘରକେ ମତେ ଆନି ଛାଡ଼ବୁ। ହୋ, ହୋ। କୃଷ୍ଣ ଡାକ ଯହୁଁ ଶୁଣିଲେ କର୍ଣ୍ଣେ, ଦୂତୀ ପ୍ରବେଶିଲେ କୁଞ୍ଜ କାନନେ। ବସିଥିଲେ କାହ୍ନୁ ବିରସ ମନେ। ଖଣ୍ଡେ ଗୁରୁ ଦେଖି ଉଷତ ମନେ ଯେ ବଏଲେ ଆସ ଗୋ ଦୂତୀ। ରହିଥିଲି ଟାକି ତମର ବାଟ ଦେଖି ସଜନୀ ଗୋ ସଜନୀ। ହିନ ଟିକେ ସ୍ୱର ପଦ ଲେଖି ଗୋ ସଜନୀ। ନା ଗୋ ବାବୁ। ଓ, ଓ। ଗୁଟେ କଥା ପିଲା। ହଁ। ତୁମର ମୁହଁ ତ କାଁ ହେଲା ଯେ ମୋର୍ ଆଁଖି ଟିକେ ଶୁଖିଗଲା ବାଗି ଦିଶୁଛେ। ହୟ କି ସାଇନି? ଓ ବା। ଇଟା ଢୁଲିଆ ସାଙ୍ଗେ ଏବେ ଆମେ ଡେଲି ଯୋଗ ଛାଡୁଛୁ। ଇ ମା, ହେନ୍ତା କେନ୍ତା କହେସ ଗୋ? ମାସ୍ ଭରି କେ ଇଟା ଯୋଗ ଛାଡୁଛୁ। ଏ ଯେ, ଇ ସାପ୍ ମାନେ ସିନା ଯୋଗ ଛାଡସନ୍। ହଁ। ତୁମେ ଇ ମୁନୁଷ୍ ପିଲାମାନେ ବି ଯୋଗ ଛାଡୁଛ? ଯେଦିନ ବିଶ୍ୱକର୍ମା ପୂଜା, ସେଦିନ ଆମର ଉସ୍ତାଦ ନାଇଁ ନ। ସତେ? ସଜନୀ। ଗୁଟେ କଥା କହ ବାବୁ। ହଁ, ହଁ। ଯେ ଏନ୍ତା ରାତି ଏନେ ଡାକବ। ଦେଖ ସଜନୀ, ଯେତେବେଲେ ମୋର୍ ଦରକାର ହେଲା, ହେତେବେଲେ ମୁଇଁ ତମକୁ ଡାକବି। ଲୋକ୍ ଜାନଲେ କାଁ କରବେ? ହେଟା ତ କହି ନାଇଁ ହୁଏ। ସତେ? ହଁ। ଆଗୋ କି ପାଇଁ ଡାକିଲ ମତେ ଦୂତିକା ଦୂତିକା ବୋଲି? ତୁମେ କି ପାଇଁ ଡାକିଲ ମତେ ଦୂତିକା ଦୂତିକା ବୋଲି? ମୋର୍ ସୁନା ବନମାଳୀ ରେ ଗେହ୍ଲା ବନମାଳୀ। ସାଏଁ ସାଏଁ ଆସୁଛେ ମୁଇଁ ଚାଲି। ସାଏଁ ସାଏଁ ଆସୁଛେ ମୁଇଁ ଚାଲି ବାପ ବନମାଳୀ। ମତେ କି ପାଇଁ ଡାକିଲ ମଜୁର ଚୁଲି? ପ୍ରିୟ ଭାବ ହେଲା କହ ଗୋ, କହେଲେ ଯିବା ସନ୍ଦେହ। ତୋତେ ଚାନ୍ଦ ହୋଇଥିଲେ ଦେବି ତୋଲି, ତୋତେ ଚାନ୍ଦ ହୋଇଥିଲେ ଦେବି ତୋଲି ବାପ ବନମାଳୀ, ମତେ କି ପାଇଁ ଡାକିଲ ମଜୁର ଚୁଲି? ବାବୁ। ହଁ, ହଁ। ତୁମେ କେଁଥିର୍ ଲାଗି ଡାକଲ? ମତେ ଖୁଲିକିରି କହ ପିଲା, ଘରେ ଆମର କେତନି କେତେ କାମ କବାର ଅଛେ। ହଏ କି ଦିଦି ସାହେବ? ଓ, ଓ। ଆଜ୍ ମୁଇଁ ଗୁଟେ ବଡ଼ ବିପଦରେ ପଡ଼ି ଯାଇଛେ। କାଁ ବିପଦରେ ପଡ଼ି ଯାଇଛେ? ତୁମେ ଯଦି ମତେ ରକ୍ଷା ନାଇଁ କଲେ, ରକ୍ଷା କରବାର ଲାଗି ଆଜ୍ କେହି ନାଇଁ। କହ ତ, କହ ତ, କାଁ କଥା ହେଇଛେ ଯେ? ଆରେ ଝୁଲି ଯାଉଛେ ରାଧା ଚେହେରା, ରସବତୀକେ ଲାଗୁଛେ ନୁରା। ଝୁଲି ଯାଉଛେ ରାଧାର ଚେହେରା, ରସବତୀକେ ଲାଗୁଛେ ନୁରା। ଭାତ ପଖାଲ ସବୁ ଲାଗେ ମହରା, ମହରା, ମହରା। ଯାଇଥିଲା ପାନି ରାଧା ଲହର ମାନି, ଆଖି କନେ ଦେଇଦେଲା ଇଶାରା। ଯାଇଥିଲା ପାନି ରାଧା ଲହର ମାନି, ଆଖି କନେ ଦେଇଦେଲା ଇଶାରା। ତାର ହସି ଝରେ ମୁକୁତା, ଇଶାରା ନେ କହୁଥିସି କଥା। ତାର ହସି ଝରେ ମୁକୁତା, ଇଶାରା ନେ କହୁଥିସି କଥା। ଉଲ୍ଟି କରି ନାହାନ୍ତି ଦେଖଲା, କରୁଛେ ତାକେ ସୁରୁତା। ତ୍ରେତା ଯୁଗେ ସତ୍ କରିଥିଲା, ସତ୍ କରି ପାତାଲକେ ଗଲା। ତ୍ରେତା ଯୁଗେ ସତ୍ କରିଥିଲା, ସତ୍ କରି ପାତାଲକେ ଗଲା। ହେତେ ଦେଲା ଲାଗେ ଝୁମୁରା, ଝୁମୁରା, ଝୁମୁରା। ଯାଇଥିଲା ପାନି ରାଧା ଲହର ମାନି, ଆଖି କନେ ଦେଇଦେଲା ଇଶାରା। ଯାଇଥିଲା ପାନି ରାଧା ଲହର ମାନି, ଆଖି କନେ ଦେଇଦେଲା ଇଶାରା। ଏନ୍ତା ଏନ୍ତା କଥା ହେଇଛେ। ହଁ। ଆର୍ ଇଥିର୍ ଲାଗି ମୁଇଁ ତମକୁ ଡାକିଛେଁ ଗୋ। ଯେ ଗୁଟେ କଥା କହ ବାବୁ। ହଁ, ହଁ। ତୁମର କଥାବାର୍ତ୍ତା ପଛେ ମାନମି, କିନ୍ତୁ ମୁଇଁ ଗୁଟେ କଥାଟା କହୁଛେଁ, ହେ କଥା ଯଦି କହିପାରବ ବଏଲେ, ଯିମି ଯେ ରାଧାକେ ଆନିନେମି। ହଉ, ଠିକ୍ ଅଛେ, ଠିକ୍ ଅଛେ, କହ। କୁଞ୍ଜ ବିହାରୀ ମୁରାରୀ, ଷଡ଼ବନ ନାମ କହ କରିଥିଲ ରାସ କେଳି, ଷଡ଼ବନ ନାମ କହ କରିଥିଲ ରାସ କେଳି ଗୋ, କୁଞ୍ଜ ବିହାରୀ ମୁରାରୀ। ବାବୁ ଗୋ, ଆଗୋ କେଉଁଠାରେ କଲ ରାସ ଗୋ, ଏ କଥା କର ପ୍ରକାଶ। କେଉଁଠାରେ କଲ ରାସ ଗୋ, ଏ କଥା କର ପ୍ରକାଶ। ଯତନେ ଷଡ଼ବନକୁ କିଏ କରିଛି ତିଆରି? ଯତନେ ଷଡ଼ବନକୁ କିଏ କରିଛି ତିଆରି ରେ କୁଞ୍ଜ ବିହାରୀ ମୁରାରୀ? ବାବୁ ଗୋ। ହଁ, ହଁ। ଏ କଥା କହ ବହନ ଗୋ ନନ୍ଦ ସୁତ ଶ୍ୟାମ ଘନ। ଏ କଥା କହ ବହନ ଗୋ ନନ୍ଦ ସୁତ। କଥାବାର୍ତ୍ତା ଯେନ୍ ପଚରାଲି, ତୁମେ ତ ରାଧାକେ ଆଣିଦେବ, ରାସ କରମି ବୋଲଛ। ହଁ। ଇ ରାସଲୀଲାର କଥା ଯଦି କହିପାରବ ବେଲେ, ମୋର୍ ମନକେ ଆଇଲେ ଯିମି ଯେ ତୁମର ମାଇକେ ଆଣିଦେମି। ହଉ, ଠିକ୍ ଅଛେ ସଜନୀ, ମୁଇଁ କହିଦଉଛେଁ। ହଁ। ଷଢ଼ ଋତୁ ଷଢ଼ ବନ ଅଟଇ ପ୍ରମାଣ। ଶ୍ରୀକୃଷ୍ଣଙ୍କ ପାଇଁ ଧାତା କରିଛି ନିର୍ମାଣ। ବସନ୍ତ ଋତୁକୁ ସତେ ମଧୁବନ କହି। ଗ୍ରୀଷ୍ମ ଚନ୍ଦନ କାନନ ଶରତ ଋତୁ ସେହି। ବର୍ଷା ଋତୁ ରୁଦ୍ରବନ ଅମ୍ବିକା ଯେ ହିମ। ଶିଶିର ଯେ ବୃନ୍ଦାବନ ରେ ନାରୀ ରତନ। ହରିବଂଶରେ ପ୍ରମାଣ ଯାଇ ଥରେ ଦେଖ। କବି ଚନ୍ଦ୍ର ଭାଷା ଗୁରୁ ଲେଖିଲେ ରସିକ। ବାବୁ ଗୋ। ହଁ, ହଁ। ତୁମେ ତ ଜଗତ କର୍ତ୍ତା ଭଗବାନ ହେ। ଇ ତୁମର ଗାଏ ଦାମୁର କେନ୍ତା ଲୋକ୍ ଚୁରେଇ ନେଉଛନ୍ ଗୋ? ଇ କଥା ଯଦି କହିପାରବ ବେଲେ, ହଁ, ହଁ। ଯିମି ଯେ ରାଧାକେ ଆନିଦେମି। ଆଚ୍ଛା, ଆଚ୍ଛା। ଜଗତ କରତା ଠାକୁର, ଜଗତ କରତା ଠାକୁର, ବ୍ରହ୍ମା ବତ୍ସା ହରି ନେଲେ ତୁମେ କେଉଁଠାରେ ଥିଲ? ବ୍ରହ୍ମା ବତ୍ସା ହରି ନେଲେ ତୁମେ କେଉଁଠାରେ ଥିଲ ଗୋ? ଜଗତ କରତା ଠାକୁର। ବାବୁ ଗୋ। ବାବୁ। ଆଗୋ ଅଙ୍ଗୁ ବତ୍ସା ଜାତ କଲ ଗୋ, ଆହେ ପ୍ରଭୁ ଆଦିମୂଳ। ଅଙ୍ଗୁ ବତ୍ସା ଜାତ କଲ ଗୋ, ଆହେ ପ୍ରଭୁ ଆଦିମୂଳ। ବ୍ରହ୍ମା ବତ୍ସା ଫେରାଇଲେ ଅଙ୍ଗୁ ବତ୍ସା କିସ କଲ ଗୋ, ଜଗତ କରତା ଠାକୁର। ତୁମେ ବ୍ରହ୍ମାଣ୍ଡ ଠାକୁର ଗୋ, କହ ପ୍ରଶ୍ନର ଉତ୍ତର। ତୁମେ ବ୍ରହ୍ମାଣ୍ଡ ଠାକୁର ଗୋ, କହ ପ୍ରଶ୍ନର ଉତ୍ତର। ରସିକ ସାହୁ ଲେଖଇ କହ ପ୍ରଭୁ ଚକ୍ରଧର ଗୋ, ଜଗତ କରତା ଠାକୁର। ବ୍ରହ୍ମା ବତ୍ସା ହରି ନେଲେ ତୁମେ କେଉଁଠାରେ ଥିଲ ଗୋ, ଜଗତ କରତା ଠାକୁର। କଥା କହିଦେବ ବେଲେ ଯିମି ଯେ ରାଧାକେ ନେମି। ହଉ, ଠିକ୍ ଅଛେ, କହିଦଉଛେଁ ତାହେଲେ। ହଁ। କୁଞ୍ଜ ବନରେ ଗୋପାଳ ସଙ୍ଗରେ ଭୋଜନ କରୁଥିବା ସମୟରେ ସେତେବେଳେ ବ୍ରହ୍ମା ବତ୍ସା ହରିଲେ, ଧ୍ୟାନ ବଳରେ କୃଷ୍ଣ ଜାଣିଲେ ଅଙ୍ଗରୁ ବତ୍ସ ଉତ୍ପନ୍ନ। ସେହି ବତ୍ସ ବୃନ୍ଦ ଗୋପାଳେ ଧରିଣ ଦୂତୀକେ ଗୋ ଗୃହକୁ କଲେ ଗମନ। ଯା ମାୟା ଦେବତାଙ୍କୁ ଅଗୋଚର, ଗୋପାଳ ଗଣ ବା କିସ ଗୋଚର, ଯାର ମହିମା ଅଟେ ଗୁଣ ସୀମା ଅନନ୍ତ, ଅନ୍ତ ନ ପାଇଲେ ସେ ବ୍ରହ୍ମା ଗୀତେ ଲେଖଇ ରସିକ। ଧନ୍ୟ ସେ ଶ୍ରୀକୃଷ୍ଣ ନିକୁଞ୍ଜ ବିହାରୀ, ଦୂତୀକେ ଗୋ ହରିବଂଶ ପଢ଼ି ଦେଖ। ନା ଗୋ ବାବୁ। ହଁ। ଇଟା ଭଲ୍ କଥା ନୁହେଁ ସେ ଗୋ, ମତେ ଡର ଲାଗୁଛେ ପିଲା। କାଣା କେ ଡରୁଛ? ହଁ, ଲୋକ୍ ଜାନଲେ କାଁ ବଲବେ? କିଛି ନାଇଁ, କିଛି ନାଇଁ। ବାବୁ। ହଁ, ହଁ। ମାନି ଯା, ମୋର୍ ସୁନା ପରେ। ନାଇଁ ମାନି ବାବା। ମୋର୍ କଥା କେ ଥିବୁ ମାନି, ମୋର୍ କଥା କେ ଥିବୁ ମାନି ରେ ବେନୁ ପାନି, ମୋର୍ କଥା କେ ଥିବୁ ମାନି। ଯାହା କହେଲୁ ନ କହେଲୁ ନ ଆରୁ ତୁଇ ନାଇଁ କହନ। ଯାହା କହେଲୁ ନ କହେଲୁ ନ ଆରୁ ତୁଇ ନାଇଁ କହନ। ମତେ କଥା ଶୁନା କରବୁ ଜାନି ଜାନି ରେ ବେନୁ ପାନି, ମୋର୍ କଥା କେ ଥିବୁ ମାନି। ବାବୁ ଗୋ। ହଁ, ହଁ। ଲୋକ୍ ଜାନଲେ ମତେ କାଁ ବଲବେ, ମାନି ଯା, ସୁନା ପରେ। ନାଇଁ ମାନି ପାରେ ଦୂତୀ ସହେଲି ତମର କଥା, ତମେ କେନ୍ତା ନାଇଁ ବୁଝାବ? ଅଲବତ ଯିବୁ, ଅଲବତ ଯିବୁ। ଅଲବତ ଯିମି? ହଁ। ଯେ ଗୁଟେ କଥା, ସେ ରାଧାକେ ନେଇଯିମି ବଏଲେ, ମତେ କାଣା କାଣା ଲାଞ୍ଚ କୁଞ୍ଚ ଦେବା ବେଲେ କେନ୍? ତମେ ଯେନ୍ତା ବଲବ ହେତା। ଇ ଗୁଟେ କଥା କହିଥିଲେ କେତେବେଲେ ପଟେଇ ଯାଇ ସାରତାର? ହଁ। ତୁମେ ଅଧା ଦୂର ଯାଇ ସାରତନ। ତମକୁ ଦୁଇ ଲୋକକୁ ମୁଇଁ କାଣା ନାଇଁ ଚିହ୍ନି? ତୁମେ ଦେମି ବଲସ ଠକି ଦେସ। ନାଇଁ, ନାଇଁ, ସଜନୀ, ତୁମେ ଆଜି ମତେ ଯାହା ମାଗବ ତାହା ନେଇକରି ଯିବ। ସତେ? ହଁ, ଯେନ୍ଟା, ଯେନ୍ଟା। ଯାହା ଚାହବ ତାହା ନେଇକରି ଯିବ। ହଁ। କୃଷ୍ଣ ବଚନେ ଦୂତୀ ସୁନ୍ଦରୀ ବାହାରିଲେ ଅଙ୍ଗ ସୁବେଶ କରି। ପ୍ରବେଶ ହୋଇଲେ ରାଧିକା ପାଶ। ଦେଖି ରାଧିକା ହୋଇଲା ହରଷ, ଆସ ଲୋ ସଜନୀ ଆସ। ଏ ନିଶା ରାତ୍ରରେ ଆସିଛ ଆମର ପୁରେ ସଜନୀ ରେ ସଜନୀ। ଛାଡ଼ି ଦେ। ତୋର କୁଶଳ ପ୍ରକାଶରେ ସଜନୀ। ଝେଁ କରୁଛେ ଝିଙ୍କାରି ସତେ ହେଇଛେ ଅଧ ରାତି। କାଏଁ ହେଲା ଯେ ଆସିଛ ଦୂତୀ, ମୋର ଚଲ୍ କରୁଛେ ଛାତି। ଗୁପତ କଥା କହୁଛେଁ ଶୁନ, ହେଲ ରାଧା ଗୁରି, ଯମୁନା ଘାଟେ କାହ୍ନୁ ତମକୁ ଦେଖିକିରି କାହ୍ନୁ ମରୁଛନ୍ ଝୁରି ଝୁରି। ରେ ସଜନୀ କହିଦେ ଚନ୍ଦ୍ରବଦନୀ, ରେ ସଜନୀ କହିଦେ ଚନ୍ଦ୍ରବଦନୀ। ଚିତ୍ତ ହୁଏ ଅସ୍ଥିର ଆଲୋ ଦୂତୀ ମକର, ଚିତ୍ତ ହୁଏ ଅସ୍ଥିର ଆଲୋ ଦୂତୀ ମକର, ମଜେ ପରା ମୁଁ ମାନିନି। ସଜନୀ କହିଦେ ଚନ୍ଦ୍ରବଦନୀ, ସଜନୀ କହିଦେ ଚନ୍ଦ୍ରବଦନୀ। ନିଶା ରାତ୍ରେ କିପା ମୋର ପୁରା, କହ କହ ଲୋ ଦୂତୀ ମକର। ନିଶା ରାତ୍ରେ କିପା ମୋର ପୁରା, କହ କହ ଲୋ ଦୂତୀ ମକର। ଶାଶୁ ନନନ୍ଦ ଘର ମତେ ଲାଗୁଛି ଡର, ଶାଶୁ ନନନ୍ଦ ଘର ମତେ କିଛି ଡର, ତା କଥା କହି ହେବନି। ସଜନୀ କହିବେ ଚନ୍ଦ୍ରବଦନୀ, ସଜନୀ କହିବେ ଚନ୍ଦ୍ରବଦନୀ। ସଜନୀ ଲୋ। ହଁ, ହଁ। ଦେଖ, କହ ବୋଲୁଛ ବେଲେ କହେମି, ଆର୍ ରିସ୍ମି ସେତି ବେଲେକେ ନାଇଁ ହେବା କା? ନା ଗୋ ମାମୁ, ସଜନୀ ମାନକେ ପରେ ରିସ୍ମି ହେସନ୍ ଗୋ। କିଛି ନାଇଁ, କିଛି ନାଇଁ। ରିସ୍ମି ନାଇଁ ତ? ନାଇଁ। ଆଗ ଗୁପତ କଥାକୁ ଗୁପତେ ରଖ, ଗୁପତ ରାଷ୍ଟ୍ରରେ ଆସିଛି ଦେଖ। କୁଞ୍ଜମାଲିଆ ନଟବର କାହ୍ନୁ, ଗୁପ୍ତେ ପେଶିଲେ ଛାଡ଼ ଶାନ୍ତି ମନୁ, ଗଲେ ହୋଇବେ ସନ୍ତୋଷ। ଗହନ ନ ଭାବ, ରହିଅଛି ଭାବ ସଜନୀ ରେ ସଜନୀ। ତୁମେ ଗଲା ମାଲି ତାଙ୍କର ହେବ ଲୋ ସଜନୀ। ନା ଲୋ ସଜନୀ। ବାବା। ଉଦୁଛେ ବୁଡୁଛେ ଧରମ ଦେବତା, ତାହାକେ ଠକବା କିଏ? ଯେନ୍ କଥା ଲାଗି ଡାକି ଆସିଛେ ଦୂତୀ, ହେ କଥା ନାଇଁ ହୁଏ। ତୁମେ ଫିରିଯ ଦୂତୀ, ମତେ ବଡ଼ା ଡର ଲାଗୁଛେ। ସଜନୀ ଲୋ, ତୁମେ ଡରୁଛ ଜଣା ପଡୁଛେ। ରାଧେ ଗୋ, ରାଧେ ଗୋ, ତୁମେ କେନ୍ତା ଡରି ଯାଉଛ? ରାସଲୀଲାର କଥା ଭୁଲି ଯାଉଛ। ରାସଲୀଲାର କଥା ଭୁଲି ଯାଉଛ। ରାଧେ ଗୋ, ରାଧେ ଗୋ, ତୁମେ କେନ୍ତା ଡରି ଯାଉଛ? ଦୂତୀ ରେ, ଦୂତୀ ରେ, ତୁଇ ତୁମ ପରି ଥାକ। ଦୂତୀ ରେ, ଦୂତୀ ରେ, ତୁଇ ତୁମ ପରି ଥାକ। କାହିଁ ରାସର କଥା ମତେ କହୁଛ, କାହିଁ ରାସର କଥା ମତେ କହୁଛ? ରାଧେ ଗୋ, ରାଧେ ଗୋ, ତୁମେ କେନ୍ତା ଡରି ଯାଉଛ? ସତ୍ୟ ଯୁଗେ ଲକ୍ଷ୍ମୀ, ତ୍ରେତାରେ ସୀତା, ପନ ଧୋଇଲେ ରାମ କର ଘାଏ ଚିନ୍ତା, ପନ ଧୋଇଲେ ରାମ କର ଘାଏ ଚିନ୍ତା। ମାଇ ଭଣଜାର ପିରତି ରୀତି, ଶୁଣି କରି ଚଲ୍ କରସି ଛାତି, ଶୁଣି କରି ଚଲ୍ କରସି ଛାତି। ତୁଇ ହେଲେ କାଏଁ ହଁ କରତୁ ତ, ତୁଇ ହେଲେ କାଏଁ ହଁ କରତୁ ତ, କହ ତ। ରାଧେ ଗୋ, ରାଧେ ଗୋ, ତୁମେ କେନ୍ତା ଡରି ଯାଉଛ? ସଜନୀ ଲୋ, ଆର୍ କେବେ ପଛେ ନେଇ ଯିବା, ଦିନ ନୁ ଯାଉଁ ଯିମା। ଏ ଭାଇ, ହେ ଦେଖ ତ, ଆମର୍ ନନୀ ଘରେ ଆସୁଛନ୍। ହଏ। ମା, ତମକୁ ଦେଖିଲେ ମତେ ଇହାନକା ବାରନା ମତା ଦେବେ। ହେନ୍ତା ହେଲେ ମତେ କେନେ ଘେ ଲୁକେଇ ଦିଅ। ଏ, ତୁମେ ହେ ବାରିଆଡ଼େ ଲୁକି ଦିଅ। ତମ ନନୀକେ ଡର ଲାଗ୍ସି ଲୋ। ଆଗୋ ମାମୁଁ ଗୋ, ମା, ତୁଇ ଦେଖଲୁ କା ମୋର୍ ବହୁକେ? ତମର ବହୁ ତ ତମର ବହୁ, ମୁଇଁ ତାର୍ ନାଁ ନାଇଁ ଦେଖି ଗୋ ମୋର୍ ଭାଞ୍ଜି। ଦେଖ ତ, ଇ ବାକି କେଁ ଲାଗି ଦେଖ ତ, ତାର୍ ବେନୁ ଘରକେ ନି ଆସବା ତାର୍ ଯେ। ଯେ ଆଗୋ ମାମୁଁ। ମା, ତୁଇ ସତେ ନାଇଁ ଦେଖି? ନାଇଁ ବୋଲିବି। ଏ ବହୁ କାହିଁ ଗଲାନ ଗୋ କହି ଦିଅନ। ଏ ବହୁ କାହିଁ ଗଲାନ ଗୋ କହି ଦିଅନ। ଏ ଲାଗେ ଡର, ଏ ଲାଗେ ଡର, ଏ ଲାଗେ ଡର ମାମୁଁ କହ କା ସତେ, ଲାଗେ ଡର ମାମୁଁ କହ କା ସତେ, ବହୁ ମୋର୍ ଘରେ ନାଇନ, ନାଇନ, ନାଇନ। ଓଲେ ଏକ। ବହୁ କାହିଁ ଗଲାନ ଗୋ କହି ଦିଅନ। ବହୁ କାହିଁ ଗଲାନ ଗୋ କହି ଦିଅନ। କଲା ବୁଲି, କେ ଦେଖିଅଛ କହ। ଘର ଦୁଆର ଛାଡ଼ି ଟୁକେଲ ମାନକର୍ ସାଙ୍ଗେ ହେଉଥିସି ଗହ ଗହ। ଏ ବହୁ ମନିଆଲି କାହିଁ ଗଲା ବୁଲି, କେ ଦେଖିଅଛ କହ। ଏ ଘର ଦୁଆର ଛାଡ଼ି ଟୁକେଲ ମାନକର୍ ସାଙ୍ଗେ ହେଉଥିସି ଗହ ଗହ। କହିଦେ ମାମୁଁ ଗୋ, ଏ ଚିହ୍ନା କରେ ପିଲାରେ, ଏ ମତେ ଲାଗୁଛେ ଡର, ଏ ଲାଗେ ଡର, ଏ ଲାଗେ ଡର ମାମୁଁ କହ ସତେ, ଲାଗେ ଡର ମାମୁଁ କହ ସତେ, ବହୁ ମୋର ଘରେ ନେଇନ, ନେଇନ, ନେଇନ। ଓଲେ। ଏ ବହୁ କାହିଁ ଗଲାନ ଗୋ କହିଦିଅନ। ଏ ବହୁ କାହିଁ ଗଲାନ ଗୋ କହିଦିଅନ। ଆଜ୍ଞା ମାମୁଁ। ହଁ। ଚାଲ୍ ତ ଯିମା, ଚାଲ୍, କେନେ ଅଛେ ଯେ ମୋର୍ ବୋହୂ। ଚାଲ୍, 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 ଚାଲ୍। ନା ଲୋ ବୋଉ, ତୁଇ କାହିଁ ଯାଇଥିଲୁ? ତୁମର ମକର ଆଇଥିଲେ, ତାକର୍ ଠାନେ କଥାବାର୍ତ୍ତା ହେଉଥିଲି। ଇମା କେନ୍ ମକର? ସେ ଦୂତୀ ମକର। ଇମା ସେମାନେ କେନ୍ ଆସିବେ ନା? କୁନୁଆ ଖାଇ, କୁନୁଆ ଖାଇ। ହେଁ? କୁନୁଆ ଖାଇ। ଇମା ସେମାନେ ତ କାଲ୍ କରି ଯାଇଥିଲେ। ଏ, ଆଜି ପଳେଇ ଆଇଛନ୍। ନା ରେ, ସତେ ଚାଲ୍। ଡାକସି ତ। ଯାଅ ମକର। ଏ, ଆସ ତଳେ। ଆରେ, ଆଇଲି ନ। ଇମା ନାଲୋ, ତୁମେ କାହିଁ ଥିଲ ନା? ମୁଇଁ? ହାଇ। ତୁମର ବହୁକେ ନେଇଛେଁ। ଯାଅ ମକର। ଏ, ତମକୁ ଉଲଗିଟା ହେଉଛେ। ଭଲେ ଥ, ଭାଲି ହେଇକିରି କୁସେ ଖ। ଦହି ଖ ଦଲଦଲଉଥ, ମହି ଖ ମଲମଲଉଥ, ଆର୍ କକର ଖ କରକରଉଥ। ଧାତ୍ରେ, ଆରେ, ଏନ୍ତା କେନ୍ତା କରସ? ଏ, ହେଲା। ସେମାନେ ପରେ ଅଛନ୍। ତୁମେ ଆରାମ କର। ସତେ ଅଛନ୍? କେନେ? ଯ, ମାଇଣ୍ଡ କରିଦେବ। ହଁ। ଆହ ମକର। ହଏ। ଉଲଗିଟା ହେଉଛେ। ଭଲେ ଥ, ତଲେ ଥ, ସାନି ବଛଲା କୁଆ। ବାବୁ ହଉ କି ନନୀ ହଉ, ହେ ଆମର ଅଚଲକେ କରବା ବୁଆ। ଦେଖୁଛ ରେ, ଦେଖୁଛ, ନିହେଲା କଥା ମାନେ କହୁଛ। ଛାଡ଼ ଲୋ, ହେମାନେ ହେନ୍ତା ଖେଚିଡ଼ିଆ ହନ୍। ଖେଚା କଥାକେ ଧରସୁ କାଏଁ ଲୋ? ହେନ୍ତା କଥା କହେଲେ ମତେ ଜଙ୍ଗଲ ଲାଗେ। ଜନ୍ ପାସେ ପାସେ ତୋରା ରେ ସଜନୀ, ଜନ୍ ପାସେ ପାସେ ତୋରା। ସନେ ନାଇଁ ଦେଖିଲେ ଲାଗୁଛେ ନୁରା, ଲାଗୁଛେ ନୁରା ଗୋ। ମା ଘରୁ ଶାଶୁ ଘର ଗଲା ସଜନୀ ଲୋ। ମା ଘରୁ ଶାଶୁ ଘର ଗଲା ସଜନୀ ଲୋ। ଝରୁଛେ ଝରଣାର ପାନି ରେ ସଜନୀ, ଝରୁଛେ ଝରଣାର ପାନି। ଝରୁଛେ ଝରଣାର ପାନି ରେ ସଜନୀ, ଝରୁଛେ ଝରଣାର ପାନି। ଧାରର ମଲି ଫୁଲ ମାଖୁ ସଜନୀ, ମାଖୁ ସଜନୀ ରେ। ଝରି ଯାଏ ଅତୀତ ଲେଖନୀ ସଜନୀ ଲୋ, ସଜନୀ ଲୋ। ନାଲୋ ସଜନୀ। ବାବା। ତୁମେ ଯ ଯ ଭାଇ, ମୁଇଁ ତୁମର ସାଙ୍ଗେ କେତେବେଲେ ବି ନାଇଁ ଯାଏ। ସଜନୀ ଲୋ, ତୁମେ ନାଇଁ ଯ ବୁଲଛ ସିନେ, ତୁମର ଲାଗି ସେ ପିଲା ଦେଖ ତ ଘାଣ୍ଟି ସାନି ହେଇଯାଉଛେ ଆର୍ ମତେ ଏଇଟା ପଠେଇଛେ। ନା ଲୋ, କେନ୍ ପିଲା ଲୋ? ସେ ତୁମର ମଉସା ପୁଅ ଲୋ। ହଁ। ମତେ ଯେନ୍ ମାଇଁ ବୋଲସନ୍, ହେ ପିଲା କହିଛନ୍ ଯେ ତାକର କଥାକେ ସତ୍ କରିକି ମାନେ ଡାକି ଆଇଛନ୍। ମତେ କହିଛେ, ହେଥିର୍ ଲାଗି ଆଇଛେ। ହାୟ ରେ ମୋର୍ ସଖା ଜନ, ଘାଣ୍ଟି ହେଉଛେ କାହ୍ନୁର୍ ମନ୍। ହାୟ ରେ ମୋର୍ ସଖା ଜନ, ଘାଣ୍ଟି ହେଉଛେ କାହ୍ନୁର୍ ମନ୍। ଯମୁନା ଘାଟେ ଦେଖଲା ବେଲୁ ସଜନୀ, ଯମୁନା ଘାଟେ ଦେଖଲା ବେଲୁ ସଜନୀ, ତୁମର ରସେ ରସି ଗଲାନ, ତୁମର ରସେ ରସି ଗଲାନ, ତୁମର ରସେ ରସି ଗଲାନ। ତ୍ରେତା ଯୁଗେ ସୀତା ରୂପେ କରିଛ ଘୁରିଲ ତୁମେ ସତ୍ କରି। ଦ୍ୱାପର ଯୁଗ ହେଲା ଯେନ୍ତା ଯାଉଛ ଭୁଲିଲ ସରଗର ପରୀ। ତ୍ରେତା ଯୁଗେ ସୀତା ରୂପେ କରିଛ ଘୁରିଲ ତୁମେ ସତ୍ କରି। ଦ୍ୱାପର ଯୁଗ ହେଲା ଯେନ୍ତା ଯାଉଛ ଭୁଲିଲ ସରଗର ପରୀ। ମିଛେ ମିଛେ ଡରୁଛ କେତେ ନେଇ ବଲି ନେଇ କହନ ମତେ। ମିଛେ ମିଛେ ଡରୁଛ କେତେ ନେଇ ବଲି ନେଇ କହନ ମତେ। ଥନେ ଭାବି ଦେଖନ ଗୋ ରାଧିକେ, ଥନେ ଭାବି ଦେଖନ ଗୋ ରାଧିକେ, ଚିର ନୁହେ ଧନ ଜୀବନ। ଥନେ ଭାବି ଦେଖନ ଗୋ ରାଧିକେ, ଚିର ନୁହେ ଧନ ଜୀବନ। ନା ଲୋ ସଜନୀ। କୁହ ଗୋ। ତମକୁ ଯଦି ସତେ ସେ ପିଲା କହି ପଠେଇଛନ୍, ସତେ ଲୋ। ସେ ବାବୁ ଘରକୁ କହିଦେବ ଯେ ସେମାନେ ଆସଲେ ଆମେ ବିଶ୍ୱାସ କରମୁ। ଆର୍ ତୁମେ ଯାଇଥିଲେ ତୁମର କାଁ କାଁଟା ଉଣା ହେଇଥିତା? ଆମେ ନାଇଁ ବୋଇଲେ ନାଇଁ, ଆର୍ ହଁ ବୋଇଲେ ହଁ। ଯାଇଥିଲେ ଭଲ୍ ହେଇଥିତା ଯେ। ତୁମେ ନାଇଁ ଯ ବୋଇଲେ ମୁଇଁ ହେନ୍ତା ହେଲେ ଯିମି ନ ସିନେ। ଜାନ, ଯଦି ଯିବ ବୋଇଲେ ଗଲା ବେଲକେ ଗୁଟେ ଚିହ୍ନାଟେ ନେଇକିରି ଯ। କାଁ ଚିହ୍ନା ଦେବ? ବହୁ ଟୁରି। ଧର ତ ରେ, ଧର ତ। ଇ ମା। ସଜନୀ ରେ, ଶ୍ୟାମ ବଡ଼ ଦଗା ଦିଆ। ଶୁଣି ତୋ ଚାଟୁ ବଚନ ଶୁଖି ଯାଉଅଛି ହିଆ, ଶୁଣି ତୋ ଚାଟୁ ବଚନ ଶୁଖି ଯାଉଅଛି ହିଆ, ସଜନୀ ରେ, ଶ୍ୟାମ ବଡ଼ ଦଗା ଦିଆ। ଶିଶୁକାଳର ତା ଗୁଣ, ଶ୍ରବଣେ ଦୁତିକେ ଶୁଣ। ସ୍ତନ ପାନେ ବଧ କରିଥିଲେ ସେହି କାଳିଆ, ସଜନୀ ରେ, ଶ୍ୟାମ ବଡ଼ ଦଗା ଦିଆ। ଶ୍ୟାମକୁ କହିବ ଯାଇ, ସଖୀ ଲୋ ମୁଁ ଯିବି ନାହିଁ। ଶ୍ରୀଖଣ୍ଡି ତୁଳିଆ କାହ୍ନୁ ରସିକ ଗଲା ମାଲିଆ, ସଜନୀ ରେ, ଶ୍ୟାମ ବଡ଼ ଦଗା ଦିଆ। ଦୂତୀ, ଦୂତୀ ସଜନୀ, ଆରେ ବାବୁ ଢୁଲିଆ, ଦୂତୀ କାଁ ହେଲା ଯେ ନାଇଁ ଶୁନବାର୍ ବୋ? ଏ ବା, କାଁ କରବା ପୁତ୍ରା, ଦୂତୀ ଅସୁବିସ୍ତାରେ ପଡ଼ିଛେ। ନାଇଁ, ନାଇଁ, ତୁଇ ଯାଇକିରି କହ। ହଁ। ଯାଇକିରି କହ ଟିକେ। ହୟ କି ସଜନୀ? ଇଆଡ଼େ ଦେଖ, ଇଆଡ଼େ ଦେଖ ବାବୁ, ଇଆଡ଼େ ନ ସଂସାରକେ ଦେଖ, ସଂସାରକେ ଦେଖ। ହେ! ମୁଇଁ ତୁମର କଥା ମାନି କେତେ ମାଡ଼ ଖାଇଲି କାଁ ମାଗୋ। ବାବୁ, ହଁ। ଦେଖ ତ ମତେ କେତେ ମାଡ଼ ଖୁଆଲୁ ଯେ। ଏନ୍ତା ହେବା ବୋଲି ମୁଇଁ ଜାନି ନାଇଁ ଥିଲି ରେ, କେତେ ଗାଲି ମାଡ଼ ଖାଏଲି। ନାଇଁ ମାନଲୁ ମୋର୍ କଥା କଲୁ ଲୁକସା, ନାଇଁ ମାନଲୁ ମୋର୍ କଥା କଲୁ ଲୁକସା। ମିଛେ ମିଛେ ଆସି ଯାଇ ଅଥା ହେଲି ରେ, କେତେ ଗାଲି ମାଡ଼ ଖାଏଲି। ମୋର୍ ସୁନା ରେ ମୋର୍ ରଜା ଗୋ, କେତେ ଗାଲି ମାଡ଼ ଖାଏଲି। ବାବୁ। ହଁ। ଆହେ ଶ୍ୟାମ ନନ୍ଦ ସୁତ ଜଗତ କରତା। ଅବୁଝା ଅଟଇ ସେହି ବୃଷଭାନୁ ସୁତା ଗୋ, କେତେ ମତେ ଗାଲି ଦେଲା। ନଣନ୍ଦ ତାର କୁଟିଲା ଘରୁ ଖେଦି ଦେଲା ଗୋ, ନଣନ୍ଦ ତାର କୁଟିଲା। ବାବୁ ଗୋ। ହଁ, ହଁ। ଅନେକ ପ୍ରକାରେ ତାକୁ ବୁଝାଇ କହିଲି। ଆଗର କଥା ଗଲା ଭୁଲି ସେନ ବଛଇଲି ଗୋ, କେତେ ହେଲା ଡେରି ଫୁଲି। ରସିକ ଲେଖିଛେ ଗୀତେ ଯାଉଛେ ମୋର୍ ପୁରୀ ଗୋ, କେତେ ହେଲା ଡେରି ଫୁଲି। ଯେ କେନ୍ତା କର୍ମା ସିନେ ସଜନୀ, ମୋର୍ ମାଇଁ ଘରେ ନାଇଁ ବଏଲେ ବଏଲା? ନାଇଁ ଗୋ ବାବୁ, ତୁମେ ପରେ ତୁମର୍ ମାଇଁ ଘରକେ ଯାଅ, ଆର୍ ମୁଇଁ ମୋର୍ ଘରକେ ଯାଉଛେଁ। ତାହେଲେ ଯିବାର୍କେ ପଡ଼ବା। ଦୂତିକା ମୁଖରୁ ଶୁଣି ଅଚ୍ୟୁତ ମଦନ ଜ୍ୱାଳାରୁ ତନୁ ଆରତ। ପଲଙ୍କ ତେଜି ଉଠିଲେ ମୋହନ ଚନ୍ଦ୍ରସେନାପୁର କଲେ ଗମନ ଯେ ରାଧା ଶୟନ ମନ୍ଦିରେ। ଦୁଆରେ ପ୍ରବେଶ ହୋଇ ହୃଷିକେଶ ନାରାୟଣ ନାରାୟଣ। ହରି ହେ କବାଟରେ ଦେଲେ କର ନାରାୟଣ। ରାଧା ମାଇ, ରାଧା ମାଇ, ବାବୁ ଢୁଲିଆ। ଓ! ଯେ ମାଇଁ ଘରେ ନାଇଁ ଉଠଲେ ଯେ ବୋ? ଏ ବା, ଶୋଇ ପଡ଼ିଛନ୍ ଗୋ। ଉଠାବାର୍କେ ପଡ଼ବା। ହଏ, ହଏ। ପଲଙ୍କୁ ଉଠ ଲୋ ରାଧା, ମତେ ତୁ କର ଶରଧା। ପଲଙ୍କୁ ଉଠ ଲୋ ରାଧା, ମତେ ତୁ କର ଶରଧା। ଅଙ୍ଗେ ଅନଙ୍ଗର ହୁଏ ବାଧା ଲୋ। ଚାହିଁ ଦେଖ ଆସିଛି ମୁଁ ନନ୍ଦ ନନ୍ଦନ, ତୁହି ଜୀବ ମୁହିଁ ତୋର ଅଟେ ପରମ। ତୁ ମୋର ଜୀବନର ଅଟୁଲ ଅଧା, ତୁ ମୋର ଜୀବନର ଅଟୁଲ ଅଧା, ତୁ ମୋର ଜୀବନର ଅଟୁଲ ଅଧା। ପଲଙ୍କୁ ଉଠ ଲୋ ରାଧା, ମତେ ତୁ କର ଶରଧା, ଅଙ୍ଗେ ଅନଙ୍ଗର ହୁଏ ବାଧା ଲୋ, ଅଙ୍ଗେ ଅନଙ୍ଗର ହୁଏ ବାଧା ଲୋ। ରାଧେ ରାଧେ ରାସେଶ୍ୱରୀ, ମୁଁ ନିଜେ ବୃନ୍ଦାବନ ବିହାରୀ, ବୃନ୍ଦାବନ ବିହାରୀ, ବୃନ୍ଦାବନ ବିହାରୀ। ନା ଗୋ ବାବୁ, ତୁମେ ଯଦି ପ୍ରକୃତରେ ବୃନ୍ଦାବନ ବିହାରୀ କୃଷ୍ଣ, ତାହେଲେ ମୁଇଁ ତମକୁ ବୃନ୍ଦାବନର କଥାଟେ ପଚାରିଲେ କହିଦେବ ବୋଲେ ବିଶ୍ୱାସ କର୍ମି କୃଷ୍ଣ ବୋଲିକରି। ରାଧିକା ବୋଲନ୍ତି ଶୁଣ କହ୍ନେଇ, ବୃନ୍ଦାବନ କଥା କହ ବୁଝାଇ। ଯେତେ ବୃକ୍ଷଲତା ସେ ବନେ ଥିଲା, କେଉଁ ଦେବତା ତାକୁ ଆଣିଥିଲା? କହ କେତେ ଆୟତନ। ପୂର୍ବେ କାଳୀ ନାଗ ଅଟେ କାହା ଭାଇ ଶ୍ୟାମ ଘନ। ହରିବଂଶରେ ପ୍ରମାଣ। ମାଧବୀଲତା କେଉଁ ଦିଗେ ଅଛି, ବୁଝାଇ କହିବ ହେ ନନ୍ଦବତ୍ସୀ। ତୁମେ ଅଟ ହେ ଜ୍ଞାନର ଆଳକ, ଦୁଷ୍ଟ ଦଳି ସନ୍ଥ ଜନକୁ ରଖ। ଗୀତେ ଲେଖିଲେ ରସିକ, ହେ ବ୍ରଜ ବାଳକ କହିଦିଅ ଠିକ। ଶ୍ୟାମ ଘନ ଶ୍ରବଣରେ ମୁକ୍ତି ପଥ। ରାଧିକେ ଶ୍ରବଣେ ଶୁଣ। ଦଧୀଚି ଋଷି ତିଆରି କରିଥିଲେ ବୃନ୍ଦାବନ। ଦଧୀଚି ଋଷି ତିଆରି କରିଥିଲେ ବୃନ୍ଦାବନ। ରାଧିକେ ଶ୍ରବଣେ ଶୁଣ। ସହସ୍ରେ ଯୋଜନ ଯାଣ ତାର ଦୀର୍ଘ ପ୍ରସ୍ଥମାନ। ନନ୍ଦନ ବନର ବୃକ୍ଷ ଇନ୍ଦ୍ରକଲିରେ ରୋପଣ। ନନ୍ଦନ ବନର ବୃକ୍ଷ ଇନ୍ଦ୍ରକଲିରେ ରୋପଣ। ରାଧିକେ ଶ୍ରବଣେ ଶୁଣ। ଉତ୍ତର ଦିଗରେ ତହିଁ ମାଧବୀ ଲତା ଅଟଇ। ଅବସନ୍ତରେ ବସନ୍ତ ବହୁଥାଏ ଘନ ଘନ। ଅବସନ୍ତରେ ବସନ୍ତ ବହୁଥାଏ ଘନ ଘନ। ରାଧିକେ ଶ୍ରବଣେ ଶୁଣ। ବାସୁକୀର ସାନ ଭାଇ ସେ କାଳୀ ନାଗ ଅଟଇ। ଦୁଇ କୋଶ ଯାଏ ବିଷ ରସିକ ସାହୁ ରଚନ। ଦୁଇ କୋଶ ଯାଏ ବିଷ ରସିକ ସାହୁ ରଚନ। ରାଧିକେ ଶ୍ରବଣେ ଶୁଣ। ହେ ବୃନ୍ଦାବନ ବିହାରୀ କୃଷ୍ଣ, ତୁମେ ଫିରିଯ ପିଲା, ଲୁକେ ଜାନଲେ ମତେ ନିନ୍ଦା ଅପବାଦ କେତେ ଦେବେ। ହଉ, ରାଧା ତ ନାଇଁ ଶୁନଲେ। ଓଁ ପବନ ଦେବତାୟ ନମଃ। ତୁମର ଭାବନା ଜାନିକରି ବଇଁଶୀଟା ଧରିକରି ଆଇଛେ କୃଷ୍ଣ ମହାପ୍ରଭୁ, ଏଟା ତୁମର ବଇଁଶୀଟା ନିଅ। ହଉ, ଠିକ୍ ଅଛେ, ଦିଅ। ନାଲ ନନି। ହଁ। ହେଟା କାହିଁରେ ମୋହନ ମୁରଲୀ ବାଜୁଛେ ବହେନ୍? ଇ ମୋହନ ମୁରଲୀ ଶୁନିକରି ମତେ ବିଛୁ ବାଉରି ଲାଗି ଯାଉଛେ। ସେଟା ବାଜୁଥୁନ, ତମେ କାଁ ଯିବା? ବଇଁଶୀ କୁଞ୍ଜ ବନେ ହେନ୍ତା କେନ୍ତା ବାଜୁଛେ, ବଇଁଶୀ କୁଞ୍ଜ ବନେ ହେନ୍ତା କେନ୍ତା ବାଜୁଛେ, ବଇଁଶୀ କୁଞ୍ଜ ବନେ। ଆସ ତ ଲ ନନି ଜଲଦି ଯିମା, ଆସ ତ ଲ ନନି ଜଲଦି ଯିମା, ଆସ ତ ଲ ନନି ଜଲଦି ଯିମା। ରାଧା ରାଧା ଡାକୁଛେ ବଇଁଶୀ କୁଞ୍ଜ ବନେ। ହେନ୍ତା କେନ୍ତା ବାଜୁଛେ ବଇଁଶୀ କୁଞ୍ଜ ବନେ। ବଇଁଶୀ କରିଛେ ଭାଗବତଟା, ଭଲା ଛୁନ ଜାନେ ନନ୍ଦ ବେଟା, ଭଲା ଛୁନ ଜାନେ ନନ୍ଦର ବେଟା। କିଛି ନାଇଁ ଶ୍ଲୋକ। ବଇଁଶୀ କରିଛେ ଭାଗବତଟା, ଭଲା ଛୁନ ଜାନେ ନନ୍ଦର ବେଟା, ଭଲା ଛୁନ ଜାନେ ନନ୍ଦର ବେଟା। ବଇଁଶୀ ସୁର ଶୁନଲେ ସତେ, ବଇଁଶୀ ସୁର ଶୁନଲେ ସତେ, ବଇଁଶୀ ସୁର ଶୁନଲେ ସତେ। କିଛି ନାଇଁ ଶ୍ଲୋକ। ମତେ ବାଉରି ଜଖେଇ ଲାଗୁଛେ ବଇଁଶୀ କୁଞ୍ଜ ବନେ, ହେନ୍ତା କେନ୍ତା ବାଜୁଛେ ବଇଁଶୀ କୁଞ୍ଜ ବନେ। କଢ଼ି ମରି ଫୁଲ ଫୁଟି ଯାଉଛେ, ଯମୁନା ଉଛୁଲି ପାଏନ୍ ବହୁଛେ, ଯମୁନା ଉଛୁଲି ପାଏନ୍ ବହୁଛେ। କଢ଼ି ମଲି ଫୁଲ ଫୁଟି ଯାଉଛେ, ଯମୁନା ଉଛୁଲି ପାଏନ୍ ବହୁଛେ, ଯମୁନା ଉଛୁଲି ପାଏନ୍ ବହୁଛେ। କେନ୍ ବିହିଟା ଦେଇଥିଲା ରେ, କେନ୍ ବିହିଟା ଦେଇଥିଲା ରେ, କେନ୍ ବିହିଟା ଦେଇଥିଲା ରେ? ରସିଦ ସାହୁ ଲେଖିଛେ ବଇଁଶୀ କୁଞ୍ଜ ବନେ, ହେନ୍ତା କେନ୍ତା ବାଜୁଛେ ବଇଁଶୀ କୁଞ୍ଜ ବନେ। ନାଲୋ ନନୀ। ହଁ। ସେ ଦୂତୀ ସଜନୀ ଠାନ୍କେ ଯାଉଁ, ମନର କଥା କହିକରି କଲାକାନୁକେ ଡକେଇ ପଠାମା। ଯାଉଁ, ଯିମା ଯନ। ନାଲୋ ସଜନୀ, ଇ ମା, ଇ ଅଧା ରାତିରେ କାହିଁ ଆସ୍ଲ ଲୋ? ସେ କଲାକାନୁର ମୋହନ ମୁରଲୀ ଶୁନିକରି, ହଁ, ମତେ ବିଛୋ ବାଉରି ଲାଗିଯାଉଛେ। ହଏ ଯେ। ତୁମେ ଯେନ୍ତା କରି ସେ କଲାକାନୁକେ ଡାକି ଆନବ ଯ। ଦେଖ ମାମୁଁ। ସେତି ବେଲେ ମାମୁଁ ଭାଞ୍ଜି ଆଇଥିଲା ଯେ କେନ୍ତା କଲେ? ସତ୍ କଥା, ପିଟିକିରି ବତେଇ ଦେଇଥିଲେ। ନେଇ ଯିମି ମୁଇଁ। କେନ୍ କଲାକାନୁ, କେନ୍ କଲାକାନୁ? ନାଇଁ ଯାଇପାରେ। ମତେ ଆଣିଦେ ସେ ବେନୁ ପାନିରେ ଦୂତୀ। କରେ ଦଇନି ରେ ଦୂତୀ, କରେ ଦଇନି। ତୁଇ ତ ଗୁମାନ କଲୁ ଗୁମାନୀ, ତୁଇ ତ ଗୁମାନ କଲୁ ଗୁମାନୀ ଲୋ ରାଧେ। ନାଇଁ ପାରଲୁ ଜାନି ଲୋ ରାଧେ, ନାଇଁ ପାରଲୁ ଜାନି। ମତେ ଆଣିଦେ ସେ ବେନୁ ପାନି, ମତେ ଆଣିଦେ ସେ ବେନୁ ପାନି ରେ ଦୂତୀ। କରେ ଦଇନି ଲୋ ଦୂତୀ, କରେ ଦଇନି। ଜଲ, ନାଇଁ, ନାଇଁ। ଯା କହିଥିଲ, ମୋର ଜୁଡ଼େ କାଟି ସରିଥିଲି। ଆସିଥିଲ ତୁମେ ଡାକିରେ, ଭାବୁଥିନି ନେବେ ଠକି, ଭାବୁଥିନି ନେବେ ଠକି। ଛୁଆ ଦିନ ସାଙ୍ଗ ଜୁଲି ଲୋ, ହେଥିର୍ ଲାଗି ଆସିଥିଲି, ହେଥିର୍ ଲାଗି ଆସିଥିଲି। ଗଲା କଥା ଭୁଲି ଯା ସଜନୀ। ସନ୍ନ୍ୟାସୀ ହେଲେ ନ ବେନୁ ପାନି। ଗଲା କଥା ଭୁଲି ଯା ସଜନୀ। ସନ୍ନ୍ୟାସୀ ହେଲେ ନ ବେନୁ ପାନି ଲୋ ରାଧେ। ନାଇଁ ପାରଲୁ ଜାନି ଲୋ ରାଧେ, ନାଇଁ ପାରଲୁ ଜାନି। ମତେ ଆଣିଦେ ସେ ବେନୁ ପାନି, ମତେ ଆଣିଦେ ସେ ବେନୁ ପାନି ରେ ଦୂତୀ। କରେ ଦଇନି ଲୋ ଦୂତୀ, କରେ ଦଇନି। ନାଲୋ ସଜନୀ। ବାବା। ତୁମେ ଯେଣା ଇଚ୍ଛା କରବ ତାଣା ଦେମୁ, ତଥାପି ଆମର ବୋଲଟେ କର। ଯେନ୍ଟା ଇଚ୍ଛା କଲେ ହେଟା ଦେବ? ହଁ। ସତେ? ହଁ। ସତେ? ହଁ। ହେନ୍ତା ହେଲେ ତୁମର ସାଜ ଅଲଙ୍କାର ଖୁଲିକିରି ମତେ ପିନ୍ଧେଇ ଦେଲେ ଯିମି ଯେ ସେ ବାବୁକେ ଆନମି। ସାଜ ଅଲଙ୍କାର ଦେଲେ ଯିବ? ହୁଁ। ନା ରେ, ସତେ ଯିବା? ହଁ। ଏ ଆହା ମୋର ଦୂତୀ ସଜନୀ, ଆଣି ଦିଅ ମତେ ସେ ବେଣୁ ପାଣି, ସେ ବେଣୁ ପାଣି ଲୋ। ଏହି ମୁଦ୍ରିକାକୁ ଚିହ୍ନ ଘେନି ସଜନୀ ଲୋ। ଏହି ମୁଦ୍ରିକାକୁ ଚିହ୍ନ ଘେନି ସଜନୀ ଲୋ। ଜହ ଲୋ। ନା ଲୋ ସଜନୀ। ତାର୍ ମା ବୁଆ ଘରେ ଥିବେ, ମତେ ବିଶ୍ୱାସ କରବେ ନାଇଁ କରବେ, କାଁ ବୋଲି ସେ ବାବୁକେ ଇ କଥା କହେମି ଲୋ? ହେନ୍ତା ହେଲେ ତୁମେ ଗୁଟେ କାମ କର ସଜନୀ। କାଁ କାମ? ତମକୁ ମୁଇଁ ଗୁଟେ ଚିଠିଟେ ଲେଖି ଦଉଛେଁ। ହଁ। ଇ ଚିଠିଟା ନେଇକରି ବାବୁକେ ଦେଇଦେଲେ ବିଶ୍ୱାସ କରବେ। ହେନ୍ତା ହେଲେ ସୁବିଧା ହେବା। ନା ଗୋ। ହଁ ହେ। ଦୂତିକା ବୋଇଲେ ଯାଅ ଘରକୁ, ମୁଁ ଯାଇ ଆଣିବି ଶ୍ୟାମ ଘନକୁ। ଏ ମା ରାଧିକା ରହିଲେ ନିଜ ସଦନ। ଦୂତିକା ଚଲିଲେ କୁଞ୍ଜ କାନନ ଖଣ୍ଡେ। ଦୂରୁ ଦେଖି ହରି ଆସୁଛି ଦୂତିକା, କେହି ନାହିଁ ଏକା ନାରାୟଣ ନାରାୟଣ। ଏତେ ବୋଲି ବୃକ୍ଷରୁ ତୁରି ନାରାୟଣ। ଆଗୋ ଶ୍ରୀକୃଷ୍ଣ ପାଦରେ ଉଲଗି ଦୂତୀ, ଜଣାଇଲେ ପାଦେ କରି ମିନତି। ଉଠ ଗୋ ଯିବା ରାଧିକା ସଦନ। ଶୁଣି ମନ୍ଦ ହାସେ ନନ୍ଦ ନନ୍ଦନରେ ବୋଲନ୍ତି ନ ଯିବି ମୁଁ। କାଲି ଯେତେ ବାଧା ଦେଇଅଛି ରାଧା ସଜନୀ ଗୋ ସଜନୀ, ମୋର ତ ଜୀବନେ ଦୋସରା ନାହିଁ ରେ ସଜନୀ। ହଇ କିଲୋ ଦୂତୀ ସଜନୀ। ୱା, ୱା। ତୁମେ କାହିଁ ଆସିଛ ଗୋ? ମୁଇଁ କାହିଁ ଯେ ତୁମେ ନାଇଁ ଜାନବାର୍? ନାଇଁ, ନାଇଁ, ନାଇଁ। ତୁମର ମାଇଁ ଘରେ କହି ପଠେଇଛନ୍, ତମକୁ ନେଇ ଯାଇଛେଁ। ଆଜି ମୋର୍ ମାଇଁ ଘରେ ତୁମର ହାତେ କହି ପଠେଇଛନ୍? ହଏ ଗୋ ବାବୁ, ସେ ତମକୁ ବିଶ୍ୱାସ ଲାଗୁଛି? ନାଇଁ, ନାଇଁ, ମତେ ବିଶ୍ୱାସ ନାଇଁ ଲାଗବାର୍। ମୁଇଁ ଭାବୁଥିଲି ଏନ୍ତା କହେବେ ବୋଲି। ହଁ, ହଁ। ତୋର ମାଇଁ ଘରେ ଦେଖ, ତତେ ଚିଠି ଗୁଟେ ଲେଖିକରି ଦେଇଛନ୍। ମୋର୍ ମାଇଁ ଘରେ? ହଁ। ତାହେଲେ ଗୁଟେ କଥା କର, ତୁମେ ପଢ, ମୁଇଁ ଶୁନିଦେମି। ତୁଇ ପଢଲେ ନାଇଁ ହୁଏ? ନାଇଁ, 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 ତୁମେ ପଢ, ମୁଇଁ ଶୁନିମି। ବିଶ୍ୱାସ କରବୁ ତ? ହଁ। ଲେଖିଛେ ପତର, ହେଇ ସେ ଦୁଃଖୀ ଗୋ, କଲା କହ୍ନେଇ। ତୁମର ଲାଗି ରାଇ ହେଲାନ ବାଇ ଗୋ, ଦିଲ ମାଧୋଇ। ଲେଖିଛେ ପତର, ହେଇ ସେ ଦୁଃଖୀ ଗୋ, କଲା କହ୍ନେଇ। ବାବୁ ଗୋ। ଓ, ଓ। ତୁମର ମାଇଁକେ ଆର୍ କେନ୍ତା ଲାଗୁଛେ ଜାନିଛ? ହଁ, ହଁ। ତାତି ନେଇ ଜରାନି ଯାଉଛେ, ମୁଡୁ ଫାଏଁ ଫାଏଁ କରି ଯାଉଛେ। ଝୁଲି ଯାଉଛେ ତୁମର ଚେହେରା, ଭାତ ପଖାଲ ସବୁ ଲାଗେ ମହରା। ବାବୁ, ହଁ। ଇ ଚିଠି ପାଇ କାହ୍ନୁ ମୋର ଚାଲିମା ଧାଇଁରେ ନୀଲ ମାଧୋଇ। ଲେଖିଛେ ପତର, ହେଇ ସେ ଦୁଃଖୀ ଗୋ, କଲା କହ୍ନେଇ। ବନା ବନା ହେଉଛେ ସେ ନବୀନା, କାହ୍ନୁ କାହ୍ନୁ ହୁଏ ଚନ୍ଦ୍ର ବଦନା। ବନା ବନା ହେଉଛେ ସେ ନବୀନା, କାହ୍ନୁ କାହ୍ନୁ ହୁଏ ଚନ୍ଦ୍ର ବଦନା। ଇତି ରାଇ ବିନୋଦିନୀ କିଶୋରୀ, ପର ନେଇ କର କୁଞ୍ଜ ବିହାରୀ। ବାବୁ, ହଁ। କଣ ଗୋ? ନାଇଁ, ନାଇଁ। ରସିକ ରସିଆ ଦେଇଛେ ଲେଖିରେ ନୀଲ ମାଧୋଇ। ରସିକ ରସିଆ ଦେଇଛେ ଲେଖିରେ ନୀଲ ମାଧୋଇ। ତୋତେ ବିଶ୍ୱାସ ଲାଗଲା? ନାଇଁ, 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 ନାଇଁ। ନାଇଁ ଲାଗଲା ବୋଲେ ମୁଇଁ ଗଲେ ନା ଗଲେ ମୋର୍ କାଁ ଯିବା? ଇ ଚିଠି ନାଇଁ, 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 ମୁଇଁ ନାଇଁ, ତମେ କେନ୍ତାରେ ବୁଝାବ? ଇ ଚିଠି ଧର୍, ମୁଇଁ ପଲାମି। ହଁ, ସେ ଗୁଟେ କଥା। ନାଇଁ। ମୋର୍ ମାଇଁ ଘରେ ଚିଠି ଦଉନ୍ କି ନାଇଁ ଦଉନ୍, ପହେଲା ତମକୁ ଲାଜ ସରମ ଲାଗୁଛେ କି ନାଇଁ? ମତେ କାଁ ହେଲା ଯେ ଲାଜ ସରମ ଲାଗବା? କାଲି ମୋର୍ ମାଇଁ ଘର ଠାକେ ତମକୁ ପଠଉଥିଲି ଯେ ତମକୁ ଜଡ଼ା ତେଲ ଦରକାର କରୁଥିଲା। ହଁ। ଦୂତିକେ କାଣା ଲାଗିଛେ ବାବୁ? ଡାଲମା ଘି, ଡାଲମା ଘି। ଆରେ ନ ଯିବି ମୁଁ ରାଧିକା ସଦନ। ନାଇଁ ଯିବ। ଆଗୋ ନ ଯିବି ମୁଁ ରାଧିକା ସଦନ। ଲୋ ଦୂତିକେ ଶୁଣ କୁଟୁନି ଶୁଣ। ବୋଲି ମତେ ଯେତେ ବାଧାରେ, ଦେଇଅଛି ସେଇ ରାଧା ଗୋ, ଦେଇଅଛି ସେଇ ରାଧା। ମୋର ତ ଜୀବନ ପାସୋରା ନ ଯିବ ପୂର୍ଣ୍ଣ, ଲଡୁ ଟିକେ ଶୁଣ ପୁଟୁଲି ଶୁଣ। ବାବୁ ଗୋ। ହଁ, ହଁ। ସେ ଗଲା କଥା ସବୁ ଭୁଲି ଯାଅ ପିଲା। ଯାଉଁ ଯିମା। ବ୍ରଜମୋହନ ହେ, ଆହା ମୋର ନୀଲା ରତନ। ଗଲା କଥା ଭୁଲି ଆହେ ବନମାଳୀ, ଚାଲ ରାଧିକା ସଦନ ବ୍ରଜ ମୋହନ ହେ। ଆହା ମୋର ନୀଲା ରତନ। କୃଷ୍ଣ ପାଦ ପଦ୍ମେ ବିକିଛେ ମନ, ହେ ଶ୍ରୀକୃଷ୍ଣ ରାଧା ଜୀବ ଜୀବନ। ଚାହିଁଥିବେ ବାଟ ସେଇ ନନ୍ଦ ଚାଟ, ଚାହିଁଥିବେ ବାଟ ଆସ ନନ୍ଦ ଚାଟ। ଉଛୁର ନେଇ କର ଧନ ବ୍ରଜ ମୋହନ ହେ, ଆମର ନୀଲା ରତନ। ବାବୁ ଗୋ। ହଁ। ଆର୍ କେଭେ ପଛେ ନାଇଁ ଯିବ, ଆଜ୍ ଦିନ ନ ଯାଉଁ ଯିମା। ଆଗ ଏତେ କହି ଦୂତୀ କର ଧଇଲେ। ମନ୍ଦ ହାସେ ନନ୍ଦ ସୁତ ଉଠିଲେ। ପ୍ରବେଶ ହୋଇଲେ ରାଧା ମନ୍ଦିରେ। ଧରି ରାଧା ବାହାର ହେଲେ। ଶିରେ ଅର୍ଘ୍ୟ ଦେଇ ଆଳତି ମନ୍ଦାଇ ମୋହନକୁ ଗୋ ଭିତରକୁ ବରି ନେଲେ। ଓହୋ ରେ ଭାଇ ଓହୋ। ଖଲି ତ ଖଲି ରେ ଭାଇ, ତେତେଲ ପତ୍ରର ଖଲି। ହଁ। ଆର୍ ଗୋଗଷ୍ଟରୁ ଚନ୍ଦ୍ରସେନା ଆଉଛେ ଢଲି ଢଲି। ମା ସମଲେଶ୍ୱରୀ ଗୋ, ଇ ଚନ୍ଦ୍ରସେନା ବୁଢ଼ାକେ ଟିକେ ଗଜା ବସି ମା ଲୋ। ଓ ସାଉତେ। ଚନ୍ଦ୍ରମୁଖୀ ରାଇ ବାଟ ଚାହିଁଥିବାରେ, ଚାହିଁଥିବାରେ, ଚନ୍ଦ୍ରସେନା ଚାଲି ଆସେ ମୁଇଁ କେଡ଼େ ଢଙ୍ଗରେ। ଚନ୍ଦ୍ରସେନା ଚାଲି ଆସେ ମୁଇଁ କେଡ଼େ ଢଙ୍ଗରେ। ଚରାଇ ଗାଈ ବାଛୁରୀ, ଚିନ୍ତା ସଦା ଗିରିଧାରୀ, ଚିନ୍ତା ସଦା ଗିରିଧାରୀ। ଚରାଇ ଗାଈ ବାଛୁରୀ, ଚିନ୍ତା ସଦା ଗିରିଧାରୀ, ଚିନ୍ତା ସଦା ଗିରିଧାରୀ। ଚରଣେ ଶରଣ ପ୍ରଭୁ, ଚରଣେ ଶରଣ ପ୍ରଭୁ, ରସିକ ଲେଖେ ଗୀତରେ, ଚନ୍ଦ୍ରସେନା ଚାଲି ଆସେ କେଡ଼େ ଢଙ୍ଗରେ। ଏ ବୁଆ, କାହିଁ ଗଲା ଯାଇ ଇ ମାମା ଘରେ? କିଏ କିଏ ନାନ ଯେ? ଏ ସୁରୁ ନନୀ, ସୁରୁ ନନୀ। କିଏ ଗା? କିଏ ସୁରୁ ନନୀ? ଯାଉଛେ ଗା ଦାଦା, ଯାଉଛେ। ଆ ତ କଥା ଗୁଟେ ତୋତେ ପଚରାମି। କାଁ ଗୋ? କହ ନନୀ ଲୋ, ଘରେ କେଉଁ ପୁରୁଷ ଲୋ, କେଉଁ ପୁରୁଷ, କହ ନନୀ ଲୋ। ହେ! ଘରେ କେଉଁ ପୁରୁଷ ଲୋ, କେଉଁ ପୁରୁଷ, କହ ନନୀ ଲୋ। ଆରେ ଜୀବନେ ନ ମାରି, ପରାଣେ ନ ମାରି। ଆରେ, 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 ଆରେ। ଆତ୍ମାରେ ତାହାର କରି ବିଦସ କହ ନନି ଲୋ। ପରା କେଉଁ ପୁରୁଷ ଲୋ, କେଉଁ ପୁରୁଷ କହ ନନି ଲୋ। ନାନା କ୍ରୋଧ ଭରେ କେନ୍ଦୁ ବାରି ଉଞ୍ଚାଇ। ଆହେ ମାୟା ଆରମ୍ଭିଲେ ଜଗତ ସାଇଁ, ତକ୍ଷଣେ ହୋଇଲେ ବାଳକ ତନୁ। ତେଜି ରାଧା ଉଠି ଆସନୁ ବୋଲନ୍ତି ଚନ୍ଦ୍ରସେନାଙ୍କୁ, ଖାଇଛ ଗଞ୍ଜେଇ ହେଉଛ ମଞ୍ଜେଇ, ପ୍ରାଣନାଥ ଗନେ ଚିହ୍ନି କଳା କାହ୍ନୁଙ୍କୁ। ହେ କୃଷ୍ଣଚନ୍ଦ୍ର, ହେ ଭଗବାନ, ମୁଇଁ ନାଇଁ ଜାନିକି ଏହେଦେ ତମକୁ ମାରୁଥିଲି, ପିଟୁଥିଲି ପ୍ରଭୁ, ମୋର୍ ଦୋଷ କ୍ଷମା କରବ ପ୍ରଭୁ, ମୋର୍ ଦୋଷ କ୍ଷମା କରବ। ଆମର ଶେଷପୁର ସର ବଲାଙ୍ଗୀର ଘର ହୋ, ସୁଜ୍ଞନର ଚଣ୍ଡ କ୍ୟାସେଟ କରିଛନ୍ତି ଆର। ଆମର ଶେଷପୁର ସର ବଲାଙ୍ଗୀର ଘର ହୋ, ସୁଜ୍ଞନର ଚଣ୍ଡ କ୍ୟାସେଟ କରିଛନ୍ତି ଆର। ଦାନୀପାଲି ବ୍ରଜ କୃଷ୍ଣ ରସିକ ମହଦା। ଦାନୀପାଲି ବ୍ରଜ କୃଷ୍ଣ ରସିକ ମହଦା। ସାଲେଭଟା ମଧୁବାଣୀ ଗୋପାଳ ଚରଦା। ସାଲେଭଟା ମଧୁବାଣୀ ଗୋପାଳ ଚରଦା। ବୈଜୁପାଲି ପବିତ୍ର ଦାସ କେଶିଅ ମାଷ୍ଟର। ବୈଜୁପାଲି ପବିତ୍ର ଦାସ କେଶିଅ ମାଷ୍ଟର। ବକ୍ସିର ଢୁଲିଆ ବାବୁର ପଦମପୁରେ ଘର। ବକ୍ସିର ଢୁଲିଆ ବାବୁର ପଦମପୁରେ ଘର। ଚନ୍ଦ୍ରସେନା ମହଦାର କିଶୋର ମାହାର ହୋ, ସୁଜ୍ଞନର ଚଣ୍ଡ କ୍ୟାସେଟ କରିଛନ୍ତି ଆର। ଚଣ୍ଡ କ୍ୟାସେଟ କରିଛନ୍ତି ଆର। ଚଣ୍ଡ କ୍ୟାସେଟ କରିଛନ୍ତି ଆର।